ଫଟୋ ଦେଖିକିରି ତ ଜାନି ଯାଇଥିବେ ନ ଆଜିର ବ୍ଲଗ୍ କାଣା ଆସ୍ବା ଯେ। ତ ଆଜି ବହୁତ ବଢ଼ିଆ ବ୍ଲଗ୍ଟେ ଅଛେ, ଆପଣମାନେ ଖାଲି ଦେଖବେ ଆଉ ଏନ୍ଜୟ କରବେ। ତ ଭିଡିଓକେ କଣ୍ଟିନ୍ୟୁ କରୁନ୍ ଆରୁ ପୁରା ଫାଷ୍ଟରୁ ଲାଷ୍ଟ ତକ୍ ଦେଖୁନ୍। ଆଉ ଭଲ୍ ଲାଗ୍ବା ବେଲେ କିନି ଲାଇକ୍ ଗୁଟେ କରିଦେବେ, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ ଯେନ୍ ମାନେ ନୂଆ ଆସିଥିବେ। ଆଉ ଫ୍ୟାମିଲି ମେମ୍ବର ନିକେ ଟିକେ ପଠେଇ ଦେଇକିରି, ସାଙ୍ଗ ସର୍ତା ମାନଙ୍କର୍ ନିକେ ପଠେଇ ଦେଇକିରି ଆଗକେ ଟିକେ ନେବେ। ତ ଫ୍ରେଣ୍ଡ ମାନେ ନମସ୍କାର, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ହେଇକିରି ଥିବେ, ଆମେ ବି ଭଲ୍ ହେଇକିରି ଅଛୁଁ। ସମସ୍ତଙ୍କେ ଆର୍ ଥରେ ଗୁଡ୍ ମର୍ଣ୍ଣିଂ। ଆଉ ଇଟା ସକାଲୁ ମୁଇଁ ଉଠିଗଲିନ, ଆରୁ ଯାହା ମାନେ ବାସି କାମ୍ କରବାର୍ କଥା ବି ସାରି ସୁରା ଦେଲି, ଦୁଆର ବାହାର ବି ଝାଡୁ ମାରିକିରି କିନି ପୁରା ସବୁ ସାରି ଦେଲିନ। ଆଉ ରୋଶନୀ ବି ଉଠି ଉଠା ଗଲାନ, ତାହାକେ ଦୁଇଟା ଚୁଟି କରିଦେଇଛେଁ ଆଜି କିନି, ନାଇଁ କାନ୍ଦଲା ଦୁଇଟା ଚୁଟି କଲା ବେଲେ। ଆରୁ କେତେ ସୁନ୍ଦର ଦେଖାଲା। ମୁଇଁ ଇଟା ଭଏସ୍ ରେକର୍ଡ ଦେଲା ବେଲେ ନା ମୋର୍ ତଣ୍ଟି ଟିକେ ପୁରା ଖେର୍ ଖାର୍ ଖେର୍ ଖାର୍ କରୁଛେ ବେଲେ ଟିକେ, ମାନେ ଖରାପ୍ ହଉଥିବା ଆପଣମାନକେ। ତ କିଛି କଥା ନାଇଁ, ହେନ୍ତା ନାଇଁ ଭାବବେ, ନିଜର୍ ବହେନ୍ ଭାବିକିରି ଟିକେ କ୍ଷମା କରିଦେବେ। ତ ମୁଇଁ କାଲିକା କିନି କପଡ଼ା ଲତା ବହୁତ୍ ଗୁଡ଼ା ଧୁଇ ନେଇଥିଲି। ଆଉ ଶୁଖି ନାଇଁ ପାରଲା ବେଲେ ମୁଇଁ ରଖିଦେଇଥିସି, ଫେର୍ ଘାଏ ସକାଲେ ଶୁଖାସି। ଆଜି ବି ବହୁତ୍ କପଡ଼ା ଲତା ଧୁଇବାର୍ ଅଛେ। ତ ଆପଣମାନେ ଖାଲି ଦେଖୁନ୍, ସବୁ ଜାନବେ। ଆର୍ ଆଜକା କିନି ମତେ ଗୁଟେ ବାର୍ଥଡେ ପାର୍ଟି ନିକେ ଯିବାର୍ ଅଛେ। ମତେ ବେଲେ ଛୁଆମାନେ ନାଇଁ ଯିବାର୍ ଅଛେ। ତ ମୁଇଁ ସେ ଛୁଆର୍ ଲାଗି କାଣା ଆନଲି, କାଣା ନାଇଁ, ବାର୍ଥଡେ ପାର୍ଟି ନିକେ ଗଲୁଁ କି ନାଇଁ ଗଲୁଁ, ସବୁ ଇ ଭିଡିଓ ଦେଖବାର୍ କେ ମିଲବା। କପଡ଼ା କାଞ୍ଚଲା ପରେ ବି କିନି ଫେର୍ ଇଟା ମୁଇଁ କାଞ୍ଚିମି। ଫେର୍ ଇଆଡ଼େ କିନି ମେସିନ୍‌ରେ କପଡ଼ା ଦେଇଛେଁ, ଇଟା ବୁଲୁଛେ କପଡ଼ା, ସବୁ ଶୁଖାମି ଇହାଦେ ଧୁଇ ଧୁଆ କରି। ଓ ଦେଖ, ମୁଇଁ ଏତ୍କି କପଡ଼ା ଲତା ଆଜ୍ ପୁରା କାଞ୍ଚିଛେଁ। ଆଉ ଇହାଦେ ଇଟା ରୋଶନୀ ଇଟା ପାସ୍ତା ଖାଉଛେ, ପୂଜା ଆନି ଦେଇଥିଲା ଯେ। ମୁଇଁ ଇଟା ସିମେଇ ବନଉଛେଁ ନାସ୍ତା। ଇଆଡ଼େ ପୂଜା ବି ରେଡି ହେଇଗଲାନ। ଧର୍, ପାନି ପି, ଖା। ଝାଲ୍ ଦେଇ ଦେଇଛୁ ନା? ଝାଲ୍ ନାଇଁ ନା, ଗରମ ଅଛି। ଧର୍। ହଁ, ଠାଟୋ ଖାଇବେ? ମୁଇଁ ରଖି ଦଉଛେ। ଆନଲ? ହଁ, ଯ। ତମର ପାସ୍ତା ରଖିଦି। ଇଆଡ଼େ ମୁଇଁ ସିମେଇ ବନଉଛେଁ ସକାଲର ନାସ୍ତା। ହେଇଗଲା ମୋର୍ ସିମେଇ। ଇଆଡ଼େ ଫିର୍ ଭାତ୍ ପାଏନ୍ ବସାଲିନ, ଫିର୍ ମୁଇଁ ଇଟା ଚାହା ଟିକେ ପିଇମି। କାଁ କରୁଛୁ? ଆ ଖାମା। ମୁନା ଭିତରେ ଭରି କରି କେନ୍ତା ଖାଉଛଁ, ଖା। ତ ଫ୍ରେଣ୍ଡ ମାନେ ନମସ୍କାର, ଜୁହାର। ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ସକାଲେ କିନି ମୁଇଁ ଭିଡିଓ ନାଇଁ ବନେଇନ, ଆମର୍ ଘରକେ କୁନୁଆ ପଲେଇ ଆସଲେ ବେଲେ, କୁନୁଆ ଆସଲେ ତ ଜାନିଥିବେ ତାକର୍ ପିଛାରେ ଦୌଡ଼ା ଧୂପା କରବାର୍ ପଡ଼୍ସି, ବେଲେ ମୁଇଁ ସେଥିର୍ଲାଗି ଭିଡିଓ ନାଇଁ ବନେଇ। ତ ଆଉ ରନ୍ଧା ବଢ଼ା କଲି, ତାପରେ ଦିଆ ଥୁଆ କଲି, ତାକର୍ ସାଙ୍ଗେ କଥାବାର୍ତ୍ତା ହଉନ୍ ହଉନ୍ କିନି ମତେ 4 ବାଜିଗଲା। ତାପରେ ଯାହା ଖାଇଲା ପିଲା, ବର୍ତନ ଉର୍ତନ ଧୁଇ ଧୁଆ କରି ସବୁ କଲା ବେଲାକେ ପୁରା ମତେ 6 ବାଜିଗଲା। ତାର୍ ସାଙ୍ଗେ ଜାନିଥିବେ ମୋର୍ ପାଖେ ମୋର୍ ଛୁଆ ଅଛେ, ତ ସେତାକେ ମତେ ଟିକେ ଟାଇମ୍ ଦେଇକିରି ତାହାକେ ଟିକେ ଶୁଆବାର୍ ପଡ଼ଲା। ତାପରେ ଏନ୍ତା ଟିକେ ଯାହା ଯାହା କାମ୍ ଧାମ୍ କରବାର୍ କଥା ମୁଇଁ କଲି। ଆଉ ଆଜିକା କିନି ଆମର୍ ପାଖର୍ ଘରର୍ ଗୁଟେ ଛୁଆର ବାର୍ଥଡେ ଅଛେ ବେଲେ କିନି ଫେର୍ ଘେ ମାର୍କେଟ ଯାଇଥିଲି, କିନ୍ତୁ ମୁଇଁ ଭିଡିଓ ସୁଟ୍ କରି ନାଇଁ ପାରଲି। ତ ମୁଇଁ ସେ ଛୁଆ ଲାଗି କିନି ମୁଇଁ ଇଟା ନେଇକିରି ଆସିଛେଁ, ଆପଣମାନକେ ମୁଇଁ ଦେଖଉଛେଁ, କେନ୍ତା ଲାଗ୍ବା ଯେ କହେବେ। ଇଟା କିନି ଥଣ୍ଡା ଦିନ ଲାଗି ଛୁଆମାନେ ବାହାରକେ ଯାଏସନ୍ ବେଲେ ଥଣ୍ଡା ଦିନ ଲାଗି ମୁଇଁ ଇଟା ନେଇକିରି ଆସିଛେଁ। ଆର୍ ଆମର୍ ରୋଶନୀ ବି ହେନ୍ତାଟା ପିନ୍ଧସି ବେଲେ, ଧର୍ ତ ବାବୁ ଟିକେ ଦେଖା, ରୁହ ମୁଇଁ ଦେଖେଇ ଦଉଛେଁ ଆପଣମାନକେ। ତ ଇଟା କିନି ମୁଇଁ ନେଇକିରି ଆସିଛେଁ। ଆଉ କିନି ମତେ ତ ଭଲ୍ ଲାଗଲା, ଭିତରେ କିନି ତା ପୁରା ରୁଆ ଏନ୍ତା ଅଛେ। ଥଣ୍ଡା ଦିନେ କିନି ଇଟା ପିନ୍ଧିକିରି ଯେନିକେ ବି ଯିବେ, ଆରାମସେ ଯାଇପାରବେ। ତ ରୋଶନୀ ଲାଗି ବି ମୁଇଁ ଆନିଛେଁ ଦୁଇ ଖଣ୍ଡ। ଆଉ ଆପଣମାନେ ତ ନେକ୍ସଟ ଭିଡିଓରେ ଦେଖିଥିବେ, ଗଲା ଭିଡିଓରେ। ତ ମୁଇଁ ଭାବଲି ସେ ନିନି ଲାଗି ବି ଆନିଦେସି କହେଲି, ଆଉ ଇଟା ବି ଆନିଛେଁ। ଆପଣମାନକେ କେନ୍ତା ଲାଗୁଛେ କମେଣ୍ଟ କରବେ। ଦେଖ, ମସ୍ତ କପଡ଼ା, ଭଲ୍ ଲାଗୁଛେ। ଭଲ୍ ଲାଗୁଛେ ନା? ଫଟୋ ଟିକେ। ଶୁଇ, ମାନେ ଚେତିଥିଲେ କିନି ସବୁଟାକେ ଆବରି ନେସି ବେଲେ, ହେଟା ରୋଶନୀ ଶୁଇ ପଡ଼ିଛେ ବେଲେ ମୁଇଁ ଟିକେ ଭିଡିଓ କରିଦେସି କହେଲି, ଆର୍ ଇଟା ମୁଇଁ ଭିଡିଓ ଦଉଛେଁ। ତ ଇଟା ଯିବା ଆମର୍ ବାର୍ଥଡେ ପାର୍ଟି। ତ ଫ୍ରେଣ୍ଡ ମାନେ, ଦେଖଲେ ତ ଆଉ କେନ୍ତା ଲାଗଲା ଯେ କହେବେ। ଆଉ କିନି ଇଆଡ଼େ ଆମର୍ ଅଂଶୁ ଇଟା ଅଛେ, ତାର୍ ପେଣ୍ଟ ଦେଖଉଛେ, ସୂତା ଗୁଟେ ବାନ୍ଧିଛେ ବେଲ୍ ନାଇନ ଯେ। ଆଉ ମୁଇଁ ଏବେକା ନାଇଁ ରାନ୍ଧବାର୍, ସକାଲେ ରାନ୍ଧିଥିଲି, ମାଛ ରାନ୍ଧିଥିଲି, ତାପରେ ପନିର ରାନ୍ଧିଥିଲି, ଆଉ ଦାଏଲ୍ ଶାଗ୍ ରାନ୍ଧିଥିଲି, ସବୁ ରାନ୍ଧିଥିଲି ବେଲେ ସେଟା ମାନେ ନାଇନ, ମାଛ ଅଛେ, ଭାତ୍ ଅଛେ, ଆମେ ଦୁଇ ଲୁକ ଖାଇଦେମୁ, ଛୁଆମାନେ ତ ସେନିକେ ପାର୍ଟି ଖାଇଯିବେ। ଆଉ ମୁଇଁ ଏଇଟା କିନି ଫୁଲକୋବି ଆରୁ ସିମଲା ମିର୍ଚ କାଟିଥିଲି, ପନିରରେ ଦେମି ବୋଇଲି, ଫିର୍ ମୁଇଁ ଭାବଲି କି ସାଧାଟା ଏକା ରାନ୍ଧିଦେସି କହେଲି, ଆଉ ସାଧାଟା ରାନ୍ଧଲି। ଏଟାକେ ମୁଇଁ ଇହାଦେ ଭାଜ୍ମି, ଆପଣମାନକେ ସେୟାର କରମି ସବୁ। କପଡ଼ା ଲତା ବି ବହୁତଟେ ପଡ଼ିଛେ ଇଆଡ଼େ। କାଚିଥିଲି, ଉଲିକିରି ଆନିଛେଁ ଇଟା ସବୁ। ଉଠ ତ ରେ ବାବୁ ରେ, ଅନ୍ଧାର ହେଇଛେ। ଇଟା ସବୁ ଚଉତିମି। ଫ୍ରେଣ୍ଡ ମାନେ, ମୁଇଁ ଟିକେ ସିମ୍ପଲ୍ ଲୁକ୍ ହେଇଯାଇଛେଁ, ମାନେ ଟିକେ ସଜେଇ ହେଇଯାଇଛେଁ। ଆଉ ଏବେ ମୁଇଁ ବାବୁ ମାନକେ ଆମର୍ ପାଖର୍ ଘରେ ବାର୍ଥଡେ ହଉଛେ ଯେ ଛାଡ଼ି ଯିମି ବେଲେ, ଯଦି ହେବା ବେଲେ ଆପଣ ମାନକେ ହେନର୍ ଭିଡିଓ ଟିକେ ଦେଖେଇଦେମି। ଚାଲ ଏ। ଚଲ। ମୋର୍ ଚପଲ ଟିକେ ବାହାର କର। ଭାଗୁ ଦେ ଭାଇ। ମୁଇଁ କେନ୍ତି ଭାଗ, ମୋର୍ ଗୋଡ଼ରେ। ଇଟା ଦେଖ ଆମର୍ ଗିଫ୍ଟ। ତ ଫ୍ରେଣ୍ଡ ମାନେ, ମୁଇଁ ପଲେଇ ଆସ୍ଲି ଇଟା କିନି ବାର୍ଥଡେ ପାର୍ଟି ନିକେ, ଆଉ ଛୁଆମାନକେ ଡାକିଥିଲେ, ଆୟୁଷକେ, ଅଂଶୁକେ, ଆଉ ରୋଶନୀ ତ ଶୁଇ ପଡ଼ଲାନ, ନାଇଁ ଆସି, ବାକି ମୁଇଁ ଦୁହିଟାକେ ଆନି ଛାଡ଼ିଥିଲି। ସେମାନେ କିନି ଆମର୍ ପାଖେ ଯେ ବି ବାର୍ଥଡେ ପାର୍ଥଡେ କଲେ ଯଦି ଡାକଲେ କିନି ଏକଲା ଯିବାର୍କେ ପସନ୍ଦ ନାଇଁ କରସନ୍। ବେଲେ ମୁଇଁ ଇଟା ଆନି ଛାଡ଼ିଛେଁ। ତ ଇ ଜାଗାରେ କିନି ସମ୍ବଲପୁରୀ ଗୀତ ବାଜୁଥିଲା ବେଲେ କପିରାଇଟ୍ କ୍ଲେମ୍ ହେବା ବୋଲି ମୁଇଁ ମୋର୍ ଭଏସ୍ ରେକର୍ଡ ଦେଇ ଦଉଛେଁ। ଆଉ ଆସିଛେଁ ଯେହେତୁ ଆପଣମାନକେ ଟିକେ ଭିଡିଓଟା ଟିକେ ସେୟାର କରିଦେଲେ ଆପଣମାନେ ବି ଦେଖିକରି ଏନ୍ଜୟ କରବେ। ତ ହେନ୍ତା କଥା। ଆଉ କିନି ଆମର୍ ବାର୍ଥଡେ ଗାର୍ଲସ ବହୁତ କ୍ୟୁଟ୍ ଟେ, ବହୁତ ସୁନ୍ଦର, ପୁରା ପରୀ ବେଲେ ସତେ ପରୀ ଏନ୍ତା ଦିଶୁଥିଲା। ମତେ ତ ବହୁତ ବଢ଼ିଆ ଲାଗଲା। ମୁଇଁ ବି ଧରିକିରି କିନି ବହୁତଟେ ଫଟୋ ବି ହେଲି, ଟିକେ ଭିଡିଓ ବି ହେଲି, ମତେ ବହୁତ ଖୁସି ଲାଗଲା। ତ ଇଟା ଥିଲା ଆଜିରର୍ ଭିଡିଓ। ଆଉ ଆପଣମାନକେ କେନ୍ତା ଲାଗଲା ଯେ କିନି କମେଣ୍ଟ କରବେ ଆର୍ କହେବେ, ଆଉ ଯାହାକେ ଭଲ୍ ଲାଗଲା କିନି ଲାଇକ୍ ଗୁଟେ ଗୁଟେ କରିଦେବେ। ଏ ମୁଇଁ ଯାଉଛେଁ ହେଲା, ତମେ ବସିଦିଅ, ଜଲଦି ଆଇବ। ବସିଦେ, ବସିଦେ, ଜଲଦି ପଲେଇ ଆଇବ। ଯା, ବସିଦେ। ବଢ଼ିଆ ଲାଗୁଛି।